ଦୁଇ ବଖରା ନେ ହେଲେ ବି ବଖରେ ଦିଅ, ମୋର୍ ଜନମ୍ ମାଟିରେ ଘର୍ ବଖରେ ମିଲିଯାଉ ବାବୁ, ମତେ ଧନ୍ ସମ୍ପତ୍ତି କିଛି ଦରକାର ନାଇଁନ। ଏନ୍ତା ଆକୁଳ ନିବେଦନ କରୁଛନ୍ ଇ ବ୍ୟକ୍ତି ଜଣକ। ଭଲ୍ ସେ ଦେଖୁନ୍ ଇ ବ୍ୟକ୍ତି ଜଣକୁ। ବ୍ୟକ୍ତି ଜଣକ ହେଉଛନ୍ ଲାଉମୁଣ୍ଡା ପଞ୍ଚାୟତର ଖନ୍ଦା ଗାଁର ରାହାସ କୁମ୍ଭାର। ପରିବାରରେ ତାଙ୍କର ଆଉ କିହେ ନାଇଁନ। ଭୂତି କରିକି ପେଟ୍ ପୋଷୁଛନ୍। ରାଏତ୍ ହେଲେ କେନୁ ଶୁଇବେ ସେଥିର୍ ଚିନ୍ତା ପାଖେ, ପେଟ୍ ପୋଷବାରଟା ପାଖେ। ମୋବାଇଲ ନାଇଁନ ବୋଲି ଘର୍ ଖଣ୍ଡେ ଲାଗି ଆବେଦନ କରି ନାଇଁ ପାରବାର୍। କିହେ ବି ତାଙ୍କର କଥା ନାଇଁ ଶୁନବାର୍। ଶେଷରେ ହତାଶ ହେଇକି ବିଜେପୁର ବିଡିଓ ଆଜ୍ଞାକର ପାଖକେ ଆସିଛନ୍ ସାହାଯ୍ୟର ଲାଗି। ଆସୁନ୍ ଜାନମା ପୁରା ଖବର। କହ। ମୋର୍ ନାଁ ରାହାସ ଆଜ୍ଞା। କେନ୍ ଗାଁ? ଖନ୍ଦା। କାଁ କରି ଆଇଛ? ମୋର୍ ଘର ନେ ଦୁଆର ନେ ଆଜ୍ଞା, ବିଲକୁଲ ନାଇନ ଘର୍ ଆଜ୍ଞା, ପୁରା ଏନ୍ତା ଡିହି ବାଡ଼ି ସବୁ ସମାନ ହେ, ପୁରା ପଡ଼ିଆ ହେ। ମୁଇଁ ଇତାର୍ ପିଣ୍ଢା ସେତାର୍ ପିଣ୍ଢା ଶୋଉଛେଁ, ସକାଲ ପାଇଲେ ମୁଇଁ ଭୂତି ଦୁଃଖ କରି ଯିବାର୍ ଲୋକ୍ ଆଜ୍ଞା। କେତେବେଲେ ସେ ଅଫିସରକେ ଟିକେ ଅନଲାଇନ୍ କର ବୁଝେ ବେଲେ ତମର୍ ମୋବାଇଲରେ କଲ, ମୋର୍ ମୋବାଇଲ ତ କେନ୍ତା ହେଇଯା ମୁଇଁ ଦେଖବାର୍ ନି କେବେ ଆଜ୍ଞା। ତମର ମୋବାଇଲ ନାଇନ? ମୋର୍ ନ ମୋବାଇଲ ବି ନାଇନ କି ମୁଇଁ ମୋବାଇଲ କେବେ ଛୁଏଁ ବି ନି କି ଘିନେ ବି ନି କି ମୁଇଁ ଘିନି ବି ନି ପାରେ ଆଜ୍ଞା। ତମେ କେତେ ଲୋକ୍ ଅଛ ତମର ପରିବାରରେ? ପରିବାରରେ ମୁଇଁ ଏକଲା ଆଜ୍ଞା। ଏକଲା ଅଛ? ହଁ, ମୁଇଁ ବିହା ନାଇଁ ହେଇ ଆଜ୍ଞା। ଏକଲା ଅଛ, ଭୂତି ଦୁଃଖ କରି ଚଲୁଛ? ହଁ, ମୁଇଁ ହିଆଡ଼େ ଗାଏ ଗୋରୁ ଚରଉଥିଲି, ବହୁତ ସେବା କରିଛେଁ ଗୋରୁ ମାତାର। ଇଟା ଗାଁ ମା'କେ, ଇଟା ଲାଷ୍ଟକେ ମୋର୍ ହେଇଗଲା 50-53 ବଛର ମତେ। ବିଡିଓ ଆଜ୍ଞା କାଣା କହୁଛନ୍? ବିଡିଓ ଆଜ୍ଞା ଖାଲି ଫୋନ୍ କରି ନଉଛନ୍, ସେ ଗ୍ରାମ ସେବକ ଆଜ୍ଞା ବୋଲେ ସେମାନେ ଗଲା ଦିନେ ମୁଇଁ କେନ୍ ଆଡ଼େ କବାର୍ କରି ଯାଇଥିମି, ଆର୍ ମୋର୍ ଥିଲା ଦିନେ ସେମାନେ ନାଇଁ ଆସନ୍। ବୋଇଲେ ଆପଣଙ୍କୁ ଘର ଦରକାର? ହଁ, ମତେ ଗୁଟେ ଘର୍ ଦରକାର ଆଜ୍ଞା। ଦୁଇ ବଖରା ନେଲେ ମତେ ବଖରେ ବାପା ମୋର୍ ମୁଣ୍ଡିଆ ବଳେଇ ଦଉନ୍ ତ ମତେ। ମୁଇଁ ତ ବାବା ଲୋକ୍ ହେନ୍ତେ ବି। ହଁ, ମୋର୍ କିଛି ନାଇନ ଆର୍ ଜୀବନ ଥି। ମୁଇଁ କିଛି, ମତେ ଧନ ସମ୍ପତ୍ତି ଦରକାର ନାଇଁ। ମୋର୍ ମା ବୁଆର ଯେନ୍ ଜାଗା ଟିକେ ଅଛି, ଯେନ୍ ଜନମ୍ ହେଇଛେଁ ମୁଇଁ, ସେନ ମୋର୍ ଘର୍ ଟିକେ ମତେ ହେଇଯାଉ। ମତେ ସରକାରର ସେ 4 ଡିସମିଲ୍ ବି ଦରକାର ନାଇଁ। ମୋର୍ ଅଛି ଜାଗା ଟିକେ। ମୁଇଁ